ଆମେ କେନ୍ତି ବନଉଛୁଁ ଆମର୍ ହାତେ ଏତେ ସୁନ୍ଦର୍ ସମ୍ବଲପୁରୀ କଟନ୍ ଶାଢ଼ୀ, ଏତେ ସୁନ୍ଦର୍ ଆଉ ଏତେ କମ୍ ଦାମ୍, ଯେନ୍ଟା କି ଡେଲି ୟୁଜ୍ କଲେ ବି ହେବା ଆଉ ଗାଁ ଗଲେ ବି ହେବା, ପାର୍ଟିରେ ବି ହେବା। ଏତେ ବଢ଼ିଆ ଶାଢ଼ୀ। ଦେଖୁନ୍, ଡିଜାଇନ୍ କେନ୍ତା ଦିଶୁଛେ, ଆପଣମାନଙ୍କର୍ ମନ୍କେ ଛୁଇଁ ଯିବା। ତ ଭିଡିଓକେ ଷ୍ଟାର୍ଟ କର୍ମା। ହ୍ୟାଲୋ ଦୋସ୍ତ, ନମସ୍କାର। ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଏମ୍ ରାଜ୍ ବ୍ଲଗର୍କେ ତ ବହୁତ ବହୁତ ସପୋର୍ଟ, ବହୁତ ବହୁତ ପ୍ୟାର୍ ଦେଇଥିବାରୁ ବହୁତ ବହୁତ ଧନ୍ୟବାଦ ଆପଣମାନଙ୍କୁ। ଆଉ ଦେଖୁନ୍, ଇଟା ଡେଲି ୟୁଜ୍ କରବାର୍ ଲାଗି ଗୁଟେ ଟପ୍ ଶାଢ଼ୀ ଏ। ଆଉ ଇତାର୍ କି ବେଟର୍ ଶାଢ଼ୀ କମ୍ ଦାମରେ ଆପଣମାନେ ନାଇଁ ପାଉନ୍। ଅନଲାଇନ୍ରେ ବି ଆଭେଲେବଲ୍ ଅଛେ, ବାକି ଆପଣମାନେ ଖାଲି ଅର୍ଡ଼ର୍ କରବାର୍ ଅଛେ। ଦେଖୁନ୍, ଡିଜାଇନ୍ ଦେଖୁନ୍, କେନ୍ତା ବଢ଼ିଆ ଦିଶୁଛେ। ଆଉ ଲାଷ୍ଟରେ ଆପଣଙ୍କୁ ଫଟୋ ଦୁଇଟା ବି ଦେଖେଇଦେମି, କେନ୍ତା ବଢ଼ିଆଟା ଅଛେ। ଆଉ ପାର୍ଟ 2 ଆର୍ ପାର୍ଟ 3 ଯେନ୍ ଦୁଇଟା ଟପିକ୍ ଅଛେ, ହେଟା ଦେଖବେ କେନ୍ତା ମସ୍ତ ଲାଗ୍ବା, ଆପଣମାନଙ୍କ ଦିଲ୍କେ ଛୁଇଁ ଯିବା। ଦେଖୁନ୍, ଟପିକ୍ ପୁରା ଖତରନାକ୍ ଏ। ଆଉ ଦେଖୁନ୍, ଶାଢ଼ୀ ଦୁଇଟା ବି ଦେଖେଇଦେମି ଆପଣମାନେ। ଏତେ ଦେଖୁଛନ୍, ଏନ୍ତା ଦିଶୁଛେ। ଶାଢ଼ୀ ଦେଖଲେ କେନ୍ତା ଡିଜାଇନ୍ ଅଛେ ଆଉ କେନ୍ତା ମସ୍ତ ତାର୍ ଧଡ଼ି ଅଛେ, ଯେନ୍ଟା କି ଡେଲି ୟୁଜ୍ କଲେ ବି ହେବା। ଡେଲି ୟୁଜ୍ ଲାଗି ପରଫେକ୍ଟ ପ୍ରଡ଼କ୍ଟ ଏ। ଆର୍ କମ୍ ଦାମ୍, ଏତେ କ୍ୱାଲିଟି ଜିନିଷ୍ ନାଇଁ ମିଲେ ଆପଣମାନଙ୍କୁ। ଆର୍ ଅନଲାଇନ୍ ଅର୍ଡ଼ର୍ କରବାର୍ ଲାଗି ଇଜି ଏ। ଆପଣମାନଙ୍କୁ ଦେଖେଇଦେମି ଶାଢ଼ୀ ଇହାଦେ ବୁନଲା ବେଲେ କେନ୍ତା ଦିଶୁଛେ, ଆଉ ଶାଢ଼ୀର ଫଟୋ ଦୁଇଟା ଦେଖବେ, ଆପଣମାନଙ୍କର ମାଇଣ୍ଡ ଖରାପ ହେଇଯିବା। ଆଉ ବୁନା ତ କେନ୍ତା ହେସି ଆପଣମାନେ ଜାନିଛନ୍, ନରି ଇଆଡ଼ୁ ଆଇବା, ସିଆଡ଼ୁ ଆଇବା, ଆପଣମାନେ ତ ବହୁତ ସବୁ କିଛି ଜାନିଛନ୍, ଆଗରୁ ବି ଦେଖିଛନ୍। ତ ଦେଖୁନ୍, ଶାଢ଼ୀର କେନ୍ତା ଦିଶୁଛେ, ଆଉ ଗୁଟେ ଆସ୍ବା, ଆପଣଙ୍କର ମାଇଣ୍ଡ ଖରାପ ହେଇଯିବା ଏକା। ଦେଖୁନ୍, 2 ନମ୍ବରଟା କେନ୍ତା ଦିଶୁଛେ ଶାଢ଼ୀ କହୁନ୍, ଭଲ୍ ଲାଗୁଛେ ନି କହୁନ୍। ଅନଲାଇନ୍ରେ ଆଭେଲେବଲ୍ ଅଛେ, ମାତ୍ର 2500ରୁ 2700 ଟଙ୍କା ପଡ଼ବା। ଆପଣମାନେ ଅନଲାଇନ୍ ଅର୍ଡ଼ର୍ କରିପାରବେ। ଆର୍ ଇତାର୍ ପରେ ସେକେଣ୍ଡ ଟପିକ୍ ଯେନ୍ଟା ହଉଛେ, ଶାଢ଼ୀ ଗୁଟେ ସରଲେ ଆମେ କେନ୍ତି ଜାନିପାରମା ଆଉ କାଟ୍ମା ସେ ଶାଢ଼ୀ। ଦେଖୁନ୍, ସେଟା କୁହାହେବା ଇହାଦେ। ଇ ଶାଢ଼ୀ ଦେଖୁନ୍, ଚିହ୍ନ ଆସ୍ଲାନ, ହେ ଦେଖୁନ୍, ହେଟା ତାର୍ ମାନେ ସେ ଚିହ୍ନା ଯେନ୍ଟା ମୁହଁ ବନା ହେବା। ଆଉ ଇଆଡ଼େ ଏନ୍ତା କଲା ହେଇକିରି, ରେଡ୍ କଲର୍ ହେଇକିରି ଇଆଡ଼େ ଆସ୍ବା। ସେ ପାଖ୍କେ ଆଏଲେ ସେଟା କଟା ହେବା। ଦେଖୁନ୍, ଚିହ୍ନା ଦେଖୁନ୍, ଏଟା ଦିଶୁଛେ। ଅନ୍ଧାର ଲାଗି ଟିକେ ନାଇଁ ଦିଶବାର, ଅନ୍ଧାର ଘରେ। ଆଉ ଥାର୍ଡ ନମ୍ବର ଟପିକ୍ ଗୁଟେ ହେନ୍ତା ଟପିକ୍ ଏ, ଯେନ୍ଟା ଶୁନଲେ ଆପଣମାନଙ୍କର ବି ହୋସ୍ ଉଡ଼ି ଯିବାର ଅଛେ। ଖାଲି ଦେଖୁନ୍ ଭିଡିଓ ଲାଷ୍ଟ ତକ୍, କେନ୍ତା ଲାଗ୍ବା ଯେ। ଦେଖୁନ୍, ଇ ଯେନ୍ ଚିହ୍ନା ଯେନ୍ ଅଛେ, ଦେଖୁନ୍, ଇ ଭିତରେ ଭିତରେ ଅଛେ। ଇଟା ଯେତେବେଲେ ପାସ୍କେ ଆଇବା, ତାପରେ ଜାନି ପାରସୁଁ ଆମେ ଯେ ଶାଢ଼ୀ ହେଲାନ ବୋଲିକିରି, ଆଉ ତାପରେ ଚିରି ଦେଇକିରି ଫେର୍ କାଟ୍ସୁଁ। ଆପଣଙ୍କୁ ତ ବତେଇଛେଁ କେନ୍ତି କରି କାଟ୍ସୁଁ ଶାଢ଼ୀ, ଗୁଟେ ଶାଢ଼ୀ ସରଲେ ଆଉ ଗୁଟେ ଶାଢ଼ୀ କେନ୍ତି କରି ମୂଲ୍ କରସୁଁ, କେନ୍ତି କାଟ୍ସୁଁ, ସବୁ ତ ବତା ହେଇଛେ। ବାକି ଦେଖୁନ୍, କେନ୍ତା କରି ଜନା ପଡ଼୍ସି ହେଟା ଆଜି ଦେଖା ହଉଛେ ଆପଣମାନଙ୍କୁ। ଆଉ ନେକ୍ସଟ ଟପିକ୍ ଯେନ୍ତା ଅଛେ, ଆପଣମାନଙ୍କର ହୋସ୍ ଉଡ଼ିଯିବା ଦେଖଲେ। ତ ଦେଖବେ, ଦେଖୁନ୍ କେନ୍ତା ବଢ଼ିଆ ଦିଶୁଛେ ଶାଢ଼ୀ। ଆଉ ଆପଣମାନେ ତ ଜାଣିଛନ୍, ଆମରଟା ଗୁଟେରେ 20 ଖଣ୍ଡ ଶାଢ଼ୀ ହେଲେ କିରି ଗୁଟେ ଡିଜାଇନ୍ ବଦଲସି। ଏ ଡିଜାଇନ୍ କେନ୍ତା ଲାଗଲା ଆପଣମାନେ କମେଣ୍ଟ କରିକି ଜରୁର ବତାବେ। ଦେଖୁନ୍, କ୍ୱାଲିଟି ଟପ୍ ଡିଜାଇନ୍ ଏ, ଡେଲି ୟୁଜ୍ ଲାଗି ବହୁତ ବଢ଼ିଆ ଏ। ଆଉ ଏନ୍ତା କ୍ୱାଲିଟି ପ୍ରଡ଼କ୍ଟ ନାଇଁ ପାଉନ୍ କେହେନିନ। ତ ଦେଖୁନ୍, ଥାର୍ଡ ଟପିକ୍ ପଲେଇ ଆଇଲାନ। ଆମର୍ ମହେଶ୍ରା ପାଏନ୍ ଗଲୁଛେ, ସେଟା ବର୍ଷା ମାସ୍ ନାଇଁ ସେ, ବାକି ଖରା ମାସ୍ ଏ। ଦିନେ ଦିନେ ଯେନ୍ ପାଏନ୍ ବର୍ଷୁଛେ, ସେ ପାଏନ୍ ପୁରା ଗଲୁଛେ, ଦେଖୁନ୍, ଥିପୁଛେ ଆମର୍ ଇନ। ତ କେନ୍ତା କରି ବୁନମୁ ଆମେ? ଦେଖୁନ୍, ଦେଖୁନ୍, ଏଟା କପଡ଼ା ଗୁଟେ ଉପରେ ଥୁଇଛେଁ, ହେଟା ପାଏନ୍ ଥିପୁଛେ, ଦେଖୁନ୍, ଥିପୁଛେ ପାଏନ୍। କେନ୍ତା କରି ହେସି ଏଟା କିଛି ବୁଝି ନାଇଁ ହେଲା। ଆପଣମାନେ ଟିକେ କହେବେ କମେଣ୍ଟ କରି, କେନ୍ତା କେନ୍ତା କରମୁ ଯେ। ଦେଖୁନ୍, କେନ୍ତା ପାଏନ୍ ଥିପୁଛେ ଯେ ମହେଶ୍ରା ଏଟା, ଆଉ ଏନ୍ତି ବୁନି ନାଇଁ ହୁଏ। ଆରେ ସ୍ଲିପ୍ ତାକ୍ ଥିତା ବେଲେ, ସ୍ଲିପ୍ ବେଲେ ଯେନ୍ ଧଡ଼ିରେ ଲାଗ୍ସି, ଚିକ୍ ଚିକ୍ ଯେନ୍ କରସି, ଏଟା ସ୍ଲିପ୍ କହେସନ୍। ହେଟା ଆମରଟା ନାଇଁ ସେ ବୋଲି କିଛି ନାଇଁ ହେବା ନା, ହେଲେ ଏଟା ପୁରା ଦୁହୁଲି ଯିବା, ଢିଲା ହେଇଯିବା ଆଉ ଲମ୍ ହେଇଯିବା ବେଲେ ବୁନି ବୁନା କିଛି ନାଇଁ ହୁଏ। ଦେଖୁନ୍, ଏଟା ମହେଶ୍ରା ସବୁଆଡ଼େ ପାଏନ୍ ହେଇଗଲାନ। ଆର୍ କେନ୍ତା କରି ଆମେ ବୁନୁ? ଏନ୍ତା ହେଲେ ତ ବୁନି ବୁନା ନାଇଁ ହୁଏନ। ଲାଷ୍ଟକେ ଆମେ ଭୁକେ ମରବାର୍ ହେବାରି ବୁଆ। ଯେନ୍ ବୁଦ୍ଧି ହେଲାନ, ଇ ଦେଖୁନ୍, ମୋର୍ ହାତେ ଗୁଡ଼େ ନୁ ପାଏନ୍ ଥିପି ଯାଉଛେ ସବୁଆଡ଼େ। ଦେଖୁନ୍ ତ, ଏ ଦେଖୁନ୍, ପାଏନ୍ କେନ୍ତା ଥପ୍ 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 ଥିପୁଛେ। ଖରା ମାସ୍ ହେଇକରି ବି ବର୍ଷା ମାସ୍ ଭଲିଆ ହଉଛେ ଆମର୍ ମହେଶ୍ରା, ଦେଖୁନ୍ ତ। ଏନ୍ତା ପରିଶ୍ରମ କରା ହଉଛେ ଆର୍ କେତେ ମେହନତରେ ବି କେନ୍ତା ପାଏନ୍ ଥିପୁଛେ, କେନ୍ତା କରି ବୁନମୁ ଆମେ ମାନେ, ଦେଖୁନ୍ ତ, ଟିକେ ଚିନ୍ତା କରୁନ୍। ଆପଣମାନେ ବହୁତ ସପୋର୍ଟ, ବହୁତ ପ୍ୟାର୍ ଦଉଛନ୍, ସେଥିର୍ ଲାଗି ଆପଣମାନଙ୍କର୍ ଲାଗି ସବୁ କିଛି ଲାଇଭ୍ ଦେଖା ହଉଛେ ଆଉ ଖୁଲମ୍ ଖୁଲା ସବୁ କିଛି କୁହା ହଉଛେ। ସେଥିର୍ ଲାଗି ବୋଲି ଆପଣମାନଙ୍କୁ ବି ବହୁତ ବହୁତ ଧନ୍ୟବାଦ। ଆପଣ ଏନ୍ତା ସପୋର୍ଟ କରୁଥାଉନ୍ ଆର୍ ଆମର୍ ଚ୍ୟାନେଲ୍କେ ଏନ୍ତା ଯୋଡ଼ିକରି ସବୁବେଲେ ରହୁଥାଉନ୍। ବହୁତ ବହୁତ ଧନ୍ୟବାଦ ଆପଣମାନଙ୍କୁ। Thank you so much.